ଜୟ ମା ସମଲେଇ। ହେଲୋ ଗାଇସ୍, ଆସୁନ୍ ଯିମା ପପଙ୍ଗା ପାହାଡ଼ ବୁଲି। ବହୁତ ବଢ଼ିଆ ହିଲ୍ ଷ୍ଟେସନ୍ ଟିଏ। ପାଖେ ଦେଖୁନ୍ କେନାଲ୍ ହେଇଛି, ସାଇଡ୍ ନ ସବୁଆଡ଼େ ଏଇଟା ଅଛି, ଟ୍ୟୁବୱେଲ୍ ଟେ ବି ଅଛି। ଏ ଭିତରକେ ଯିମା, ଦେଖୁନ୍ କେନ୍ତା ବଢ଼ିଆ ପପଙ୍ଗା ପାହାଡ଼। କାଣା କାଣା ସୁବିଧା ଅଛି ଦେଖମା। ବହୁତ ବଢ଼ିଆ ପିକନିକ୍ ସ୍ପଟ୍ ଟିଏ। ବହୁତ ଲୋକ୍ ପିକନିକ୍ କରି ଆସନ୍। ଆସୁନ୍ ଦେଖମା କେନ୍ତା କେନ୍ତା ହେଇଛେ। ଗୋଟେ ମଣ୍ଡପଟେ ଅଛି। ଏ ମଣ୍ଡପରେ ଯେତେବେଲେ ଆମର୍ ପପଙ୍ଗା ପାହାଡ଼ ଯାତ୍ରା, ବୁଢ଼ା ରଜା ଯାତ୍ରା ହେସି, ଯାତ୍ରା ଷ୍ଟେଜ୍ ପ୍ରୋଗ୍ରାମ୍ ଫୋଗ୍ରାମ୍ ସବୁ ହେସି। ବହୁତ ବଢ଼ିଆ ବଢ଼ିଆ ଇଟା ମାନେ ହେସି, ସେଲିବ୍ରିଟି ମାନେ ଆସନ୍। ଦେଖୁନ୍ ଗଛ୍ କେତେ ଲାଗି, କେତେ ବଢ଼ିଆ ଅଛି, କେତେ ବଢ଼ିଆ ସୁନ୍ଦର ମସ୍ତ ଲାଗୁଛେ। ଦେଖୁନ୍, ଇନ ଆମର୍ ବାଇକ୍ ରଖବାର୍ ଲାଗି ଇଟା କାଉଣ୍ଟର ଟେ ଅଛି। ଟିକେଟ୍ ଫିକେଟ୍ କରି ବାଇକ୍ ରଖିବେ, ଅଚିନ୍ତା ଅଛି, କିଛି ଡର୍ ବି ନାଇନ। ବହୁତ ବଢ଼ିଆ ହେ। ଆସୁନ୍ ଉପରକେ ଯିମା। ପିଇବାର୍ ପାଣିର ସୁବିଧା ବି ଅଛେ, ଦେଖୁନ୍ ଏଥି, ଯେନ୍ଟାକି ଆମର୍ ସେଙ୍ଗେ ଛୁରିଆ ମ୍ୟାଡ଼ାମ୍ ଦେଇଛନ୍ ପାନୀୟ ଜଲ। ପାହାଡ଼ ପର୍ବତରେ ପାଏନ୍ ଲାଗି ବହୁତ ଅସୁବିଧା ମାନେ ହେସି, ହେଲେ ଇନ ସୁବିଧା କରାହେଇଛେ। ପାଣି ବହୁତ ବଢ଼ିଆ ଲାଗ୍ସି। କାଉଣ୍ଟର ନ ଅଛନ୍ ଆଜ୍ଞା, ବାଇକ୍ ଟିକେଟ୍ ଫିକେଟ୍ କରସନ୍, ସେ ଆଜ୍ଞାକୁ ପଚରାମା ବାବଦରେ କିଛି କିଛି ଜାନମା ଆପଣମାନଙ୍କୁ। ଦେଖୁନ୍ ଟିକେ ଆଜ୍ଞା। ଆଜ୍ଞା ନମସ୍କାର। ଆଜ୍ଞା, ଆମର ଇ ପପଙ୍ଗା ପାହାଡ଼ ବାବଦରେ ଆପଣ କିଛି କିଛି କହୁନ୍ ଟିକେ, ଆମର ଅଡ଼ିଏନ୍ସ ଦେଖି ଜାନବେ। ଆଜ୍ଞା, ପପଙ୍ଗା ପାହାଡ଼ ବାବଦ ନେଇକି ତ ବହୁତ କିଛି ଅଛେ। ସେ ସବୁ ଜିନିଷ୍ ଲୋକ୍ ଲୋଚନକେ ନୁହେଁ ଆସିପାରିଥାଏ। ଆଉ ଆମ ଛୁରିଆ ମ୍ୟାଡ଼ାମ୍ ସେନୁ ଗୁଟେ ମହୋତ୍ସବ କରୁଛନ୍। ଆଉ ସେ ମହୋତ୍ସବ ଦ୍ୱାରା ଇହାଛିନି ଆମେ ଭୁବନେଶ୍ୱର ନ ବି ପପଙ୍ଗା ପାହାଡ଼ ଲାଗି ଯଦି ପଚରାମା, ସେନୁ ବି ଲୋକ୍ ଜାନିପାରବେ। ଆଉ ଏଥିରେ ଇହାଛିନି ଆମର୍ 1 କୋଟି 80 ଲକ୍ଷ ଟଙ୍କା ସାଙ୍କସନ୍ ହେଇଛେ। ହଁ। ଆଉ ସେଥିରେ କାମ ମାନେ ଏଇଟା ଆରମ୍ଭ ହେଇଗଲାନ, କିଛି କିଛି କାମ ମାନେ। ନୂଆ ନୂଆ ପ୍ରୋଜେକ୍ଟ ମାନେ ହେବାର୍ ଲାଗି। ନୂଆ ନୂଆ ପ୍ରୋଜେକ୍ଟ ମାନେ ହେବାର୍ ଲାଗି। ଆଉ ତାର୍ ବାହାରେ ଏଇଟା ଦେଖୁନ୍ ଗୁଟେ ଐତିହାସିକ ଆଉ ପୌରାଣିକ ପୀଠକେ ନେଇ ପୀଠଟେ, ହଁ। ଉପରେ ରାମ ମନ୍ଦିର ଅଛେ, ଶିବ ମନ୍ଦିର ଅଛେ। ହଁ। ପାଏନକୁଣ୍ଡ ଟାଙ୍ଗର ବୋଲି ଗୁଟେ ଜାଗାଟେ ଅଛେ। ହଁ, ଉପରେ ଅଛି, ହଁ। ଉପରେ ଆମର ବୁଢ଼ା ରଜା କ୍ଷେତ୍ରପାଲଙ୍କର ପୂଜା ପୀଠ ଅଛି। ଉଷା କୁଠି ବୋଲିକରି ଗୁଟେ ଜାଗା ଅଛି, ସେନୁ ଆଦିବାସୀ ମାନେ ଉଷା କରି ଯାଉଥିଲେ। ହଁ। ଆମେ ଇହାଛିନି ଯେନ୍ତା ଗାଁ ଗହଳିରେ ଭାଇଜୁନ୍ତିଆ, ଭାଇଜୁନ୍ତିଆ କରୁଛୁ। ହଁ, ହଁ। ସେ ଆଦିବାସୀ ମାନେ ସେନ୍ତା କିସମର ଗୁଟେ ସେନ ତାଙ୍କର ମାନେ ପୀଠଟେ ଅଛି ସେନ। ପୀଠଟେ ଅଛି। ହଁ। ସେନୁ କରୁଥିଲେ। ହଁ। ଭୀମଖୋଲ ବୋଲି କରି ଗୁଟେ ଜାଗା ଅଛି। ସେଟା ଗୁଟେ ଆମର ଭୀମ ବାବାର ପୂଜା ପୀଠ। ଭୀମ ବାବାର ପୂଜା। ଆଉ ବାଗଦୁଲ କାଣା ଗୁଟେ ଅଛି, ଗୁଟେ ଅଛି? ବାଗଦୁଲ ବୋଲିକରି ଗୁଟେ ବାଘ ଗୁମ୍ଫା ଅଛି। ବାଘ ଗୁମ୍ଫାଟେ। ତାର ଲମ୍ବ ହଉଛେ 65 ମିଟର। ହଁ। ବୁଝିଲେ କି ନି? ଆଉ ସେନୁ ବର୍ତ୍ତମାନ ତ ବାଘ ନାଇନ, କିନ୍ତୁ ବୀର ସୁରେନ୍ଦ୍ର ସାଏ ଯେତେବେଲେ ସ୍ୱାଧୀନ ସଂଗ୍ରାମ କରୁଥିଲେ, ସେ ଗୁମ୍ଫାରେ ସେମାନେ ଲୁକିକରି ରହୁଥିଲେ। ସେ ଗୁମ୍ଫାରେ ତମେ ସମ୍ବଲପୁର ରାସ୍ତା ଅଛି ବୋଲି। ହଁ, ତାପରେ ସମ୍ବଲପୁରକେ, ଟିଙ୍କିପାଲି, ଦରହକେ, ଏନ୍ତା କିସମର ସାତଟା ରାସ୍ତା ଅଛି ବୋଲିକରି ବୁଢ଼ା ମାନେ କହେସନ୍ ଯେ ଶୁନିଛୁ। ବର୍ତ୍ତମାନ ଆମେ ପାହାଡ଼ ନୁ ପାହାଡ଼େ ବାହାରବାର୍ ଲାଗି ଯେନ୍ ରାସ୍ତାଟା ଅଛେ, ସେଟା 65 ମିଟର ଅଛି। ହଁ। ବୁଝିଲେ କି ନି? ଆର୍ ବାକି ରାସ୍ତା ମାନକୁ ତ ସେଟା କେହି ଯିବାର୍ ନାଇଁ, ଆବାର୍ ନାଇଁ। ତାର୍ କିଛି ଖୋଜ ଖବର ନାଇଁ ମିଲବାର୍। ହଁ, ହଁ। ଆଉ ଇନୁ ରଣଛୋଡ଼ ବାବା ବୋଲିକରି ଗୁଟେ ବାବାଟେ ଥିଲେ, ସେଟା ପହଲା ଯେତେବେଲେ ଆମର୍ ବାବାଟା ଇନ ଥିଲେ। ସେ ବାବା ଗୁଟେ ବନ୍ଧଟେ କୁଡ଼ିଛନ୍। ବର୍ତ୍ତମାନ ତାର ପୁନରୁଦ୍ଧାର କରବାର୍ ଲାଗି ଆମର୍ ପଇସା ବି ଆସିଯାଇଛେ। ମାନେ ବନ୍ଧରେ ପାଣି ସବୁବେଲେ ରହେବା, ତାମାନେ? ପାଣି ସବୁବେଲେ ରହେବା। ହଁ। ଆଉ ଆମର ଯାତ୍ରୀ ଆସଲେ ବି ଅସୁବିଧା ନାଇଁ ହେବା। ହଁ, ଅସୁବିଧା କିଛି ନାଇଁ। ମ୍ୟାଡ଼ାମ ଆମର ଇ ତଲେ ଯେନ୍ଟା କରିଦେଇଛନ୍ ଆମର ସୋଲାରର ଗୁଟେ। ହଁ, ସୋଲାରର ପାଣି ଟାଙ୍କି ଇଟା। ଗୁଟେ, ଆଉ ଗୁଟେ ସୋଲାର ବି ହେଇକରି, ହଁ, ଲାଟ୍ରିନ୍ ବାଥରୁମ୍ ହେଇକରି, ଇହାଛିନି ଆମର ପାନିର ପିକନିକ୍ ଲାଗି କିଛି ଆର ଅସୁବିଧା ନାଇଁ ହେବାର୍। ହଁ। ଆଉ ହିସାବେ ଚାଲିଛେ ଆଜ୍ଞା, ଆଉ ରେଙ୍ଗାଲି କ୍ୟାମ୍ପରୁ ପପଙ୍ଗା ପାହାଡ଼କେ ଗୁଟେ ରାସ୍ତା ବି, ଡବଲ ରାସ୍ତା ହେଇଯାଇଛି। ହଁ, ହଁ। ତାର ବି ଟେଣ୍ଡର ଫେଣ୍ଡର ଇଟା ସରି। ଆଉ ସେନୁ ମାନେ ରାସ୍ତାଟା ହେଇଗଲେ ଆମର ଅଡ଼ିଏନ୍ସ ମାନଙ୍କୁ ବହୁତ ସୁବିଧା ହେବା ନାଇଁ? ରେଙ୍ଗାଲି କ୍ୟାମ୍ପରୁ ପୁରା ଅଚିନ୍ତା ତମେ ପପଙ୍ଗା ପାହାଡ଼କେ ଡାଇରେକ୍ଟ ଆସିପାରବେ ନାଇଁ? ଅସୁବିଧା କିଛି ନାଇଁ। ବୋଲି ଗୁଟେ ଜାଗାଟେ ଅଛେ, ସେ ଜାଗା, ସେ ଘାଟିରେ ବୀର ସୁରେନ୍ଦ୍ର ସାଏ ନିଜେ ତାକର ହାତେ ବାନ୍ଧବା ପଥର ଗୁଟେ ଘାଟି ଅଛେ। ଆର୍ ସେ ପଥର ପଥର ଘାଟିନ ସେମାନେ କାଣା କରୁଥିଲେ, ଗୋଲ ଗୋଲ ପଥର ସବୁ ରଖା ହଉଥିଲା। ଆଉ ଯେତେବେଲେ ଆମର ବ୍ରିଟିଶ ବାଲେ ଇ ବାଟେ ଯାଉଥିଲେ, ହଁ, ହଁ। ଇଂରେଜ ମାନଙ୍କର ସାଙ୍ଗେ ଲଢ଼େଇ କରୁଥିଲେ। ଲଢ଼େଇ କରୁଥିଲେ, ହଁ। ପଥର ଦ୍ୱାରା ଲଢ଼େଇ। ପଥର ଦ୍ୱାରା ଲଢ଼େଇ କରୁଥିଲେ, ହଁ। ସେମାନେ ବନ୍ଧୁକ, ଗୁଲି ବନ୍ଧୁକରେ ସେମାନେ ଲଢ଼େଇ କଲେ, ଏମାନେ ପଥର ଟାଙ୍ଗି ହିସାବରେ ଲଢ଼େଇ କରୁଥିଲେ, ସେମାନେ ପଥର ଗଡ଼ଗଡ଼ି ଉପରୁ ତାନେ ପଥର ଛାଡ଼ିକିରି ତାଙ୍କର ସାଙ୍ଗେ ଲଢ଼େଇ କରୁଥିଲେ ବୋଲୁନ, ହଁ। ଏଥିରେ ଆଉ ବହୁତ କିଛି ଜିନିଷ ଅଛି ଆଜ୍ଞା। ଇନ ଜାଣ୍ଡୋଲ ନ ଗୁଟେ ଢୋଲ ରଖା ହଉଥିଲା। ହଁ। ଜାଣ୍ଡୋଲରେ ଗୁଟେ ବଡ଼ ଢୋଲଟେ ରଖା ହଉଥିଲା। ସେ ଢୋଲ ବାଜିଲେ ଇନ ଆମର ପର୍ବତର ପୁରା ଉପରେ ଯେନ୍ ଗୁଟେ ଜାଗାଟେ ଅଛେ, ସେଟା ଦୁଆନ ଖୋଲ ବଲସନ୍। ହଁ। ସେ ଦୁଆନ ଖୋଲକେ ଶୁଭେ ସେ ଢୋଲଟା। ମାନେ ବହୁତ ବଡ଼ ନିଶାନଟିଏ। ବଡ଼ ନିଶାନଟେ। ହଁ। ଯେ ବ୍ରିଟିଶ ମାନେ ଜାନି ନାଇଁ ପାରନ୍ ଯେ ଇଟା ତାର ମାନେ ସୋଚ୍ ଜଣେ ବଜଉଛେ ବୋଲିକରି। ହଁ, ହଁ। କିନ୍ତୁ ସେଥିର୍ ବହୁତ ରହସ୍ୟ ଥିଲା। ସିଗ୍ନାଲ ହେ ବୋଲୁନ୍ ନାଇଁ? ସିଗ୍ନାଲ ହେ। ସିଗ୍ନାଲ ହେ, ହଁ। ସେ ଦୁଆନ ଖୋଲନୁ ଯେନ୍ ମାନେ ଥାନ୍ ଜଗୁଆ, ସେମାନେ ଜାନନ୍ ଯେ ବ୍ରିଟିଶ ବାଲେ ସେ ଜାଣ୍ଡୋଲ ଆଡୁ ପାର ହେଇକରି ପପୁଙ୍ଗା ପାହାଡ଼କେ ଆଉଛନ୍ ବୋଲିକରି। ଆଉଛନ୍ ବୋଲି। ହଁ। ଇନୁ ଇମାନେ ତାପରେ ସଜାଗ ହେଇକରି ରହିଯାନ୍। ହଁ। ବୁଝଲେ କି ନି? ହଁ। ଆର୍ ଇ ଆମର ଘାଟିନ ପଥର ସବୁ ସଜା ହେଇଯାଏ। ଆଉ ଏନ୍ତା କିସମେ ସେମାନେ ବହୁତ କିଛି ଇନୁ କରିଛନ୍। ଆଉ ବସେକେଲାନ ଗୁଟେ ଢୁକଢୁକି ଟାଙ୍ଗର ବୋଲିକରି ଗୁଟେ ବର୍ତ୍ତମାନ ବି ଅଛେ, ଢକର ଢକର ହଁ, ହଁ। ବାଜିଲେ ସେଟା ଜାଣ୍ଡୋଲକେ ଶୁଭେ। ଆର୍ ଜାଣ୍ଡୋଲ ନ ଢୋଲ ବାଜିଲେ ପପୁଙ୍ଗା ପପୁଙ୍ଗାକେ ଶୁଭେ ବୋଲୁନ୍। ହଁ। ପାହାଡ଼ର ସେ ଦୁଆନ ଖୋଲକେ ଶୁଭେ। ଦୁଆନ ଖୋଲ ଶୁଭେ, ହଁ। ଇମାନେ ତାପରେ ଇନୁ ସଜାଗ ହେଇଯାନ୍। ଆଉ ଯୁଦ୍ଧର ଲାଗି ରେଡି ହେଇଯାନ୍। ହଁ, ପ୍ରସ୍ତୁତି ହେଇଯାନ୍। ଇ ହିସାବରେ ଆଜ୍ଞା ଆମର ପାହାଡ଼ର ବହୁତ କିଛି ଜିନିଷ ଅଛେ, ସେଟା ଲୋକ ଲୋଚନକେ ହଁ, ଆସବାର କଥା, ଲୁକି ଯାଇଛେ, ନା ଆସି ପାରବା ନାଇଁ କେଁ? ହଁ, ଧୀରେ ଧୀରେ ହିଁ ଧୀରେ ଧୀରେ କି ଆସବା। ଆସୁଛେ। ଯାର ଦ୍ୱାରା ଆମର ମହୋତ୍ସବ ଦ୍ୱାରା ଇହାଛିନି ମ୍ୟାଡମ ଯେନ୍ ଆମର ଅତାବିରା ନିର୍ବାଚନ ମଣ୍ଡଳୀ ଛୁରେନ୍ ମ୍ୟାଡମ। ହଁ। ସ୍ନେହାଙ୍ଗିନୀ ଛୁରେନ୍ ମ୍ୟାଡମ। ତାକର ଦ୍ୱାରା ବହୁତ କିଛି ଆଗକେ ଟିକେ ଇହାଛିନି ମାନେ ଇ ମହୋତ୍ସବଟା ପ୍ରତି ବର୍ଷ ହେସି ନାଇଁ କେଁ? ହଁ, ହଁ, ସବୁ ବର୍ଷ ସେ କରୁଛନ୍। ହଁ। ମଝି ଆମର କରୋନା ଲାଗି କିଛି ଦିନ ବନ୍ଦ ବନ୍ଦ ଥିଲା, ହଁ। ଆଉ ଏଥିର ବିକାଶ ଲାଗି ସେମାନେ ସବୁବେଲେ ପ୍ରଚେଷ୍ଟା ଲାଗିଛନ୍। କରୁଛନ୍। ହଁ। ହଉ ଆଜ୍ଞା, ବହୁତ ବହୁତ ଧନ୍ୟବାଦ ଆଜ୍ଞା। ଦେଖୁନ୍, ଏ ପାଖେ ପିକନିକ୍ ବି କରି ଆସଲେନ ଲୋକେ। ଆଉ ଏଟା ଗୁଟେ ଅଛି ଆମର ରାମଚନ୍ଦ୍ର ଯୋଗାଶ୍ରମରେ ଅଛି। ଇନୁ ବି ଯାତ୍ରୀମାନଙ୍କର ସୁବିଧା ଅଛି। ବିଶ୍ୱେନ୍ଦ୍ର ସାର୍ ଷ୍ଟାଚୁ ବି ଇନୁ ଅଛି। ଦେଖୁନ୍, ବହୁତ କିଛି ଦେଖବା ଜିନିଷ୍ ମାନେ ବି ଅଛେ ଇନୁ। ଆମେ ଏଟା ଆସିଗଲାନ ପପୁଙ୍ଗା ପାହାଡ଼ର ପାହୁଚ ପାଖକେ। ଏଟା ବସିଛନ୍ ପିଲାମାନେ, ଆସିଥିଲେ ଉପରକେ ବୋଧ ହୁଏ। ଗେଟ୍‌ଟି ଦିଆହେଇଛେ ପପୁଙ୍ଗା ପାହାଡ଼ର, ସ୍ୱାଗତମ୍ ଲେଖା ହେଇଛେ। ଆସୁନ୍, ପାହୁଚ ବାଟେ ଉପରକେ ଚଢ଼ମା, ଏ ପାହୁଚ ଦେଖମା, ଗନି ଗନି କରି ଯିମା ଉପରକେ। ଯାତ୍ରୀମାନେ ବସବାର୍ ଲାଗି ଇନୁ ଗୁଟେ ବନା ହେଇଛେ, ଛତରଟେ ବନା ହେଇଛେ, କଥା ଲାଗଲେ ବସବେ। ଯାତ୍ରୀମାନେ ବସବାର୍ ଲାଗି ଦେଖୁନ୍ ବନା ହେଇଛେ ଛତ୍ର ମାନେ, ଗଛର କାରୁକାର୍ଯ୍ୟ ହେଇଛେ। ରାମ ମନ୍ଦିର ଅଛି, ରାମ ମନ୍ଦିର ପାସ୍କେ ଆସି ବସଲୁନ ଆମେ। ଝରଣାଟେ ଅଛି, ତାର ବୋଧ ହୁଏ ପାଣି ପଡୁଛି, ଜଣା ପଡୁଛି। ଝରଣା ଏ, ପାଣି ପଡୁଛି। ବାସ୍କି ହେଲାନ। ଏ ଗୁମ୍ଫା ଭିତରୁ ପାଣି ବାହାରୁଛି ବୋଧେ। ପାଣି ବାହାରି କରି ଏଇଟା ଝରଣା ସୃଷ୍ଟି ହେଇଛି। କେତେ ବଢ଼ିଆ ପାଣି, ନିର୍ମଳ ପାଣି ପୁରା। ଗେଟ୍ ପାଖ୍କେ ଏଟା ପଲେଇ ଆଇଲା ଏଟା। ଇନୁ ମନ୍ଦିର ସ୍ଥାପନା କରାହେଇଛେ। ବିଶ୍ୱକର୍ମା ମୂର୍ତ୍ତି ବହୁତ ଏଟା। ଦେଖୁନ୍ ବିଶ୍ୱକର୍ମା ମୂର୍ତ୍ତି। ଉପରକେ ଯିମା ଏଥର। ଗେଟ୍କେ ପଲେଇ ଆଇଲା। ଇନୁ ଟିକେ ସାମାନ ପାଣି ସରିଗଲା। ଜଙ୍ଗଲ ଅଛେ, ପାହାଡ଼ ଉପରେ ସବୁ ଗଛ ଲାଗିଛେ। ଆଜି ବୋଧେ କେହି ନାଇଁ ଆସନ୍ କେ। ବହୁତ ଲୋକ୍ ଥିସନ୍ ଅଲଗା ଦିନ ମାନକୁ। ଦେଖୁନ୍, ହନୁମାନ ମାନେ ଅଛନ୍। ଏ ହନୁମାନ, ହନୁମାନ ଉପରେ ଗଛେ ବଇଛନ୍ ହନୁମାନ ମାନେ। କେନ୍ତା ବଢ଼ିଆ ମସ୍ତ ଲାଗୁଛେ ଦେଖବାର୍ ଲାଗି। ଏଡ଼େ କି ଯାଉଛନ୍ ଆଗକେ। ଦେଖୁନ୍, କେଡ଼େ କେଡ଼େ ପାହାଡ଼ ମାନେ ଅଛେ ଉପରକେ, ବହୁତ ବଡ଼ ବଡ଼ ପାହାଡ଼। ବହୁତ ବଢ଼ିଆ ପିକନିକ୍ ସ୍ପଟ୍ ଟେ। କେବେ ଟାଇମ୍ ପାଇଲେ ଆସୁନ୍, ବୁଲି ବୁଲା ଯାଉନ୍, ଦେଖୁନ୍ କେନ୍ତା ଲାଗୁଛେ ଇଏ ଜୀବନର ଅନୁଭବ ଉପଭୋଗ କରୁନ୍। ପଥର ଲେଖା ଦେଖୁନ୍, "ଭଗବାନ ହିଁ ପ୍ରେମ, ପ୍ରେମ ହିଁ ଭଗବାନ, ପଥରେ ଲେଖି ତାକୁ କର ନାହିଁ ଅପମାନ।" ବ୍ରିଜ୍ ଟି ବନା ହେଇଛେ ଇନୁ। ବୋଧେ ଇନୁ ପାଣି ଯାଏସି କେଁ ତଲେ, ଉପରେ ବ୍ରିଜ୍ ଅଛେ ଏଇଟା। ବ୍ରିଜ୍ ବାଟେ ଆମେ ଆଗକେ ବଢ଼ମା। ଫୁଟବଲ୍ ଟେ ବନା ହେଇଛେ, ଦେଖୁନ୍ କେତେ ବଢ଼ିଆ କରି ବନା ହେଇଛେ। ଫୁଟବଲ୍, ବହୁତ ବଢ଼ିଆ ଫୁଟବଲ୍। ହନୁମାନ ମାନେ ଫୁଟବଲ୍ ଖେଲୁଛନ୍ ଯେନ୍ତା ଲାଗୁଛେ। ବହୁତ ହନୁମାନ ଅଛନ୍। ଏଟା ଉପରକେ ପଲେଇ ଆଇଲା। ଇନ ଲେଖା ହେଇଛେ ଶ୍ରୀ ରାମଚନ୍ଦ୍ର ଯୋଗାଶ୍ରମ ପପଙ୍ଗା। 1870ରେ ଏଇଟା ହେଇଥିଲା ସ୍ଥାପିତ। ଭିତରକେ ଯିମା। ରାମ ମନ୍ଦିର ଅଛି ଏ ପାଖେ। ଆଉ ସାଇଡ୍‌ରେ ଅଛି ଶିବ ମନ୍ଦିର। ମନ୍ଦିର ଗେଟ୍ ବନ୍ଦ ଅଛି ବୋଧେ, ଟାଇମ୍ ହେଇଗଲାନ। ଦେଖୁଛନ୍ ବାବା ମାତା ମାନେ। ବହୁତ ବଡ଼ ସିଣ୍ଟେକ୍ସଟେ ଅଛି ପାଣିର ସୁବିଧା ଲାଗି। ଯାତ୍ରୀମାନେ ବସବାର୍ ଲାଗି ସୁବିଧା କରାହେଇଛି, ବନା ହେଇଛି। କୁଆଁଟି ବି ଅଛି ଇନୁ ପାଖେ। ଗଛ ତଲେ କେନ୍ତା ସୁବିଧା କରେ ଦେଖୁନ୍, ଯାତ୍ରୀମାନେ ଆଇଲେ ବସବେ, ଗଛ ତଲର ମଜା ନେବେ। ଆଗକେ ବହୁତ ବଢ଼ିଆ ଅଛି ଦେଖୁନ୍, ଘରମାନେ ଅଛି ଇନୁ, ବୋଧେ ବାବା ମାତା ମାନେ ରହୁଛନ୍। ଯଜ୍ଞ ହେସି, ଗୋଟେ ପୀଠଟେ ଅଛି, ପୀଠରେ ପୂଜାପୂଜି ହଉଛି, ବାବାଙ୍କ ପୀଠ ହେଇଥିବା ବୋଧେ। ଭଲ୍ ଲାଗୁଛି ଆସିକିନି। ଆସୁନ୍ ଦିନେ କେଭେ। ଆମେ ଆସିଗଲାନୁ। ବନ୍ଧ ଗୁଟେ ଅଛି, ପାହାଡ଼ ଉପରେ ବନ୍ଧଟେ ଅଛି। ଦେଖୁନ୍ ପାଣି ଭରିଛେ। କେତେ ପାଣି ଅଛି, କେତେ ବଢ଼ିଆ ଦୃଶ୍ୟ ଦେଖୁନ୍, କେନ୍ତା ଲାଗୁଛି। ପୁରା କେତେ ବଢ଼ିଆ ହିଲ୍ ଷ୍ଟେସନ୍ ବାଗିର୍ ଲାଗୁଛି। ଇନୁ ଉପରେ ବାଘଦିଲ ଅଛେ ବୋଲସନ୍। ବହୁତ ଉପରେ ହେଟା, ଯିବାଟା କଷ୍ଟ ହେବା, ଯାଇ ନା ହୁଏ। ପାଣି ଇନୁ ଅଛି, ଗଧା ପଧା ସବୁ ସୁବିଧା ହେବା। ଭୋଜି ଭାତି କଲେ ବି ଇନୁ ପାଣି ନେଇକରି ଲୋକେ ରନ୍ଧା ବଢ଼ା ସବୁ କରୁଛନ୍। ବହୁତ ବଢ଼ିଆ ପିକନିକ୍ ସ୍ପଟ୍ ଏ। ଦେଖୁନ୍ କେନ୍ତା ବଢ଼ିଆ ମସ୍ତ ଜାଗା ମାନେ ଅଛି। ଆସଲେ କେଭେ ପାର୍ସି ନା ଏନ୍ତା ଜାଗା ଦେଖିକରି ବାର ବାର ଆସ୍ମି ବୋଲି। କେତେ ବଡ଼ ବଡ଼ ପାହାଡ଼ ମାନେ ଅଛି ଦେଖୁନ୍। ଆମର ପଶ୍ଚିମ ଓଡ଼ିଶାରେ ବି ବଡ଼ ବଡ଼ ବହୁତ ବଢ଼ିଆ ବଢ଼ିଆ ଜାଗା ମାନେ ଅଛି। କେବେ ଦିନେ ଆସୁନ୍, ଦେଖୁନ୍, ବୁଲିକି ଯାଉନ୍।